ସମସ୍ତଙ୍କୁ ମୋର ଜୁହାର। ଡୁଙ୍ଗରିପାଲି ବ୍ଲକର ସବୁ ଚାଷୀ ଭାଇମାନଙ୍କୁ, ସବୁ ସଂଗ୍ରାମୀ ଚାଷୀ ଭାଇମାନଙ୍କୁ ଆଉ ଥରେ ମୋର ଜୁହାର। ଆଉ ଧିକ୍ କର୍ମି ଏନ୍ତା ସରକାର, ଏନ୍ତା ପ୍ରଶାସନକେ, ଆଉ ଅଧିକା ଧିକ୍ ଏନ୍ତା ଏମଏଲଏ ଆଉ ଏମପି ମାନଙ୍କୁ, ଯେନ୍ ମାନଙ୍କୁ କି ଆମର୍ ଭଲିଆ ଲୋକମାନେ, ସାଧାରଣ ଲୋକମାନେ ଜନପ୍ରତିନିଧି ଭାବେ ବାଛି କରି ଆମର୍ ସୁଖ ଦୁଃଖର ସାଥୀ ହେବେ। ଆଉ ଦେଖବାର୍କେ ଗଲେ ଇଥର ସରକାର ଚାଷୀର୍ ଲାଗି ସରକାର, ନୂଆ ସରକାର ଓଡ଼ିଶାକେ ଆସିଛନ୍। ହେଲେ ଆଜି ଚାଷୀ ଯେନ୍ ପରିସ୍ଥିତିରେ ରହୁଛେ, ଯେନ୍ ଅବସ୍ଥା ହେଇଛେ, ରାଜରାସ୍ତାରେ 3 ଦିନ 4 ଦିନ ହେଇକିନା ଶୁଉଛେ ମଣ୍ଡିର୍ ଲାଗି, ଆଜି ସେ ନେତା ମନ୍ତ୍ରୀ ମାନଙ୍କର ଦେଖା ସାକ୍ଷାତ ନାଇଁ। ଚାଷୀ ମାନକେ କହବାର୍କେ ଚାହେମି, ପଲିଟିକ୍ସକେ ଆମେ ନାଇଁ ଆନୁ ଇ ଭିତରକେ ଆନୁ ବୋଲି କହୁଛନ୍। ହେଲେ ମୁଇଁ କହେମି, ଆପଣ ପଲିଟିକ୍ସକେ ଆନୁ ଇ ଭିତରକେ, ଡାକୁନ୍ ସେ ନେତା ମାନଙ୍କୁ, ଯେନ୍ ଏମଏଲଏ ମାନକେ, ଯେନ୍ ଏମପି ମାନକେ ଭୋଟ ଦେଇକରି ଜିତେଇଥିଲେ, ଡାକୁନ୍ ସେ ମାନକେ। ଖାଲି ବିଧାନସଭାରେ ଭାଷଣ ଦେଇଦେଲେ, ସେନ ଖାଲି କହିଦେଲେ ନାଇଁ ହୁଏ। ଆସୁନ୍ ଇନକେ, ରାଜରାସ୍ତାକେ ଉତରୁନ୍, ଆମର୍ ସାଙ୍ଗେ ବସୁନ୍, ଆମର୍ ହକ୍ ଲାଗି, ଆମର୍ ସମସ୍ୟାର ସମାଧାନ କରବାର୍ ଲାଗି ଆପଣ ବି ଆମର୍ ସାଙ୍ଗେ ଆସୁନ୍। ଦେଖବେ, ଗଲା 3 ଦିନ ହେଲାନ ଡୁଙ୍ଗରିପାଲି ବ୍ଲକର ବଡ଼କଲ୍ଲେ ପଞ୍ଚାୟତର ଚାଷୀମାନେ ଆଉ ସାରସମାଲ ପଞ୍ଚାୟତର ଚାଷୀମାନେ ରାସ୍ତା ଅବରୋଧ କରିଥିଲେ। ମଣ୍ଡି ଦେଖବେ, 18 ଦିନ ହେଲାନ ସେ ଜାଗାରେ ମଣ୍ଡି ନାଇଁ ଖୁଲବାର। 10 ତାରିଖ ଖାଲି କଲେକ୍ଟର ଯାଇକରି ଶୁଭ ଦେଇଦେଲେ, ଲେକିନ୍ ତାର ପରେ କାଣା ଚାଲିଛେ କାଣା ବୋଲି ସେ କେତେ ଫିଡବ୍ୟାକ୍ ନେଇଛନ୍, କେତେ ଫଲୋ ଅପ୍ କରୁଛନ୍? 18 ଦିନ ଚାଷୀମାନଙ୍କର ଯେନ୍ ଜାଗାରେ, ଏଇଟା ହଉଛି କେନାଲ ଏରିଆ, ଯେନ୍ ଜାଗାରେ ଖରିଫର ଧାନ ଯଦି ବିକ୍ରି କରବେ, ସେମାନେ ଡାଲୁ ଚାଷ କରବାର୍ ଲାଗି ରେଡି ହେସନ୍। ଇ ଟାଇମରେ ଅଧିକାଂଶ ଚାଷୀମାନେ ନିଜର ଧାନ ବିକ୍ରି କରିକିନା ପଇସା ଆନିକରି ଲାଖ ଭାଗ ସୁଝି କରି ଆଗାମୀ ଦିନକେ ଆଗର ଚାଷ ଲାଗି ସେମାନେ ପହ୍ଲା ରୁଇସନ୍। ଲେକିନ୍ ଇହାଦେ ଧାନ ନାଇଁ ବିକ୍ରି କରବାର, ତାର ଆଉ ଗୁଟେ ଚାଷ କାଣା କରବେ? ପ୍ରଶାସନ ତ କିଛି ନେଇ, ମିଲର ମାନଙ୍କର ଇ 50ଟା ଯେନ୍ ମିଲର ଅଛନ୍ ଆମର ସୋନପୁର ଜିଲ୍ଲାରେ, ଇମାନେ ହିଁ ସାରା ପ୍ରଶାସନକେ ଆଉ ଇ ନେତା ମାନକେ କଣ୍ଟ୍ରୋଲ କରୁଛନ୍ ବାଗି ଲାଗୁଛି। ଯେନ୍ ଜାଗାରେ କଟନୀ ବିରୋଧ ହଉଛେ, ସେ ଜାଗାରେ ମିଲର ମାନେ ଗାଡି ନାଇଁ ପଠଉ ବୋଲଛନ୍, ଆଉ ଯେନ୍ ଜାଗାରେ ଚାଷୀ 3 କେଜି କଟନୀକେ ହଁ ବୋଲି ଦଉଛେ, ବଢିଆ ସେ ଗାଡି ଆସିକରି ଲିଫ୍ଟିଂ ହଉଛି। ଲେକିନ୍ ବିରୋଧ କଲା ଜାଗାରେ ଗାଡି ନାଇଁ ପଠାବାର। ନିଜେ ଯାଉଛନ୍ ଏଡିଏମ୍ ମ୍ୟାଡମ, ନିଜେ ସବ୍ କଲେକ୍ଟର ମ୍ୟାଡମ ଯାଇକରି ସେନ କହିକିନା ଆସୁଛନ୍ କି ବିନା କଟନୀ ଝୋଟିରେ ମେସିନର ବ୍ୟବହାର ନାଇଁ ହୁଏ, ଆପଣଙ୍କ ଧାନ ଉଠବା। ହେଲେ ତାର ଆର ଦିନ ମିଲର ମାନେ ଗାଡି ନାଇଁ ପଠାବାର। ତ ଆପଣ ମାନଙ୍କର କଥାର ଦମ କାଣା ରହୁଛି? କଥାର କିଛି ବି ଓଜନ ନାଇଁନ। ଆପଣ ମାନକେ ନାଁକେ ଖାଲି ଅଛନ୍ ଗୁଟେ ଅଫିସର ହେନ୍ତା, ହେଲେ କଣ୍ଟ୍ରୋଲ ଆପଣ ମାନକେ ଅନ୍ୟ କିଏ କରୁଛି, ଇଟା ସମସ୍ତେ ଜାନୁଛୁ। ଫିର ବି ମାନବାର୍କେ ପଡ଼ବା ଚାଷୀ ମାନକେ, ଆପଣ ମାନଙ୍କର ସଂଗ୍ରାମ ଲାଗି, ଆପଣ ମାନଙ୍କର ଧୈର୍ଯ୍ୟ ଆଉ ସାହସ ଲାଗି ଆଜି ବଡ଼କଲ୍ଲେ ପଞ୍ଚାୟତରେ ଜିରୋ କଟିଂରେ କାଲି ରାତିରେ ଧାନ ଉଠିଛେ। ଆଉ ସବୁ ଚାଷୀ ଭାଇ ମାନକେ ବି କହବାର୍କେ ଚାହେମୁ, ଆପଣ ମାନେ ବାହାରୁନ୍, ଯଦି ଠିକରେ ସତରେ ଅଛନ୍, ସମସ୍ତେ ଆପଣ ମାନଙ୍କର ସାଥ ଦେବେ ଆଉ ନିହାତି ଭାବେ ଆପଣ ମାନଙ୍କର ହିଁ ଜିତ୍ ହେବା। ଯେନ୍ ଚାଷୀ ସାରା ଦେଶକେ ଆହାର ଦଉଛି, ଅନ୍ନଦାତା, ସେ ତାର ସାଙ୍ଗେ ଭଗବାନ କେଭେ ଅନ୍ୟାୟ ନାଇଁ କରନ୍। ଲେକିନ୍ ଆପଣ ମାନକେ ବାହାରବାକେ ପଡ଼ବା, ନିଜର ଲାଗି ନିଜକେ ଲଢ଼େଇ କରବାକେ ପଡ଼ବା। ଆଉ ବିଶେଷ କିଛି ନାଇଁ କହେଁ। ବହୁତ ଲୋକ ଭାବୁଥିବେ କାହିଁ ଗଲା ସୋନାଲି ବିଶି, ନାଇଁ ଦିଶବାର, ନାଇଁ ଆଏବାର ବୋଲି। ଇହାଦେ ମୋର୍ ଦେହ ଟିକେ ଠିକ୍ ନାଇଁନ। ଡକ୍ଟର, ଘରର ସମସ୍ତେ ମତେ ଇହାଦେ ବାହାରକେ ଯିବାକେ, ଫିଲ୍ଡକେ, କ୍ରାଉଡ ଜାଗାକେ ମନା କରିଛନ୍। ସେଥିଲାଗି ମୁଇଁ ମୋର୍ ବହୁତଟେ ପ୍ରୋଗ୍ରାମ ମାନେ ବି କ୍ୟାନସେଲ କରିକି ମତେ ମାନେ ଘରେ ରହିକିନା ବି ଖରାପ ଲାଗୁଛେ। ଏତ୍କି ଏତ୍କି ଆନ୍ଦୋଳନ ରାସ୍ତାରେ ଚାଷୀମାନେ ଅଛନ୍ 3 ଦିନ 4 ଦିନ, ମୁଇଁ ସେ ଜାଗାକେ ଯାଇ ନାଇଁ ପାରବାର୍। ଫିର୍ ବି ଆମର୍ ସଂଗଠନର ଭାଇମାନେ ଯାଇଥିଲେ ସେନକେ, ଆମର୍ ଦ୍ୱାରା ଯେତେ ସହଯୋଗ ଅଛେ ଆମେ କରବାର୍ ଲାଗି ପୁରାପୁରି ଭାବେ ଚେଷ୍ଟା କରିଥିଲୁ। ମୋର୍ ଦେହ ଭଲ୍ ହେଲେ ମୁଇଁ ନିହାତି ଭାବେ ଫେର୍ ଫିଲ୍ଡକେ ଆସ୍ମି, ଆପଣମାନଙ୍କର ସାଙ୍ଗେ ରହେମି। ଆଉ କିଛି ନାଇଁ କହେଁ। ବହୁତ ବହୁତ ଧନ୍ୟବାଦ ଚାଷୀମାନଙ୍କର ସାହସ ଲାଗି। ଜୁହାର, ଜୟ କିଷାନ, ଜୟ କୋଶଲ, ଚାଷୀ ଏକତା ଜିନ୍ଦାବାଦ।